ଆପଣଙ୍କର ମୋବାଇଲରେ ବି ଯଦି ଡାଟାଟା ଜଲଦି ଜଲଦି ସରି ଯାଉଛେ, ନେଟଟା ଜଲଦି ଜଲଦି ସରି ଯାଉଛେ, ଆପନେ ଆପ୍ କଟି ଯାଉଛେ, ଆପନେ ଆପ୍ ଖତମ ହେଇଯାଉଛେ ବେଲେ ଆପଣମାନେ ଠିକ୍ କେନ୍ତା କରି କରବେ? ଆସୁନ୍, ମୁଇଁ ଆପଣମାନକେ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେ। ଆପଣଙ୍କର ଯେନ୍ ଡାଟାଟା ସରି ଯାଉଛେ, ଆପଣଙ୍କର ଯେନ୍ ଡାଟା ପ୍ୟାକ୍ ଅଛେ, ଡାଟା ପ୍ୟାକ୍ ଯଦି ଆପଣଙ୍କର ସରି ଯାଉଛେ, ଅଟୋମେଟିକ୍ କଟି ଯାଉଛେ, ଆପଣମାନେ କିଛି ୟୁଜ୍ ନାଇଁ କରବାର୍, ଫିର୍ ବି ଆପଣଙ୍କର ଡାଟା କଟି ଯାଉଛେ, ଆପଣଙ୍କୁ ଠିକ୍ କରବାକେ ପଡ଼ବା। ଯଦି ଆପଣମାନେ ଠିକ୍ ନାଇଁ କରବେ, ଆପଣଙ୍କର ଡାଟା ଏନ୍ତା ଏକା ସବୁଦିନ କଟି ଯାଉଥିବା। ତ ଚାଲୁନ୍, ମୁଇଁ ଆପଣମାନକେ ବତେଇ ଦଉଛେ, ଆପଣମାନେ କେନ୍ତା କରି ଠିକ୍ କରବେ। ଆପଣଙ୍କର ଯେନ୍ ଡାଟାଟା ଅଟୋମେଟିକ୍ କଟି ଯାଉଛେ, ଆପନେ ଆପ୍ ଉଡ଼ି ଯାଉଛେ, ଆପନେ ଆପ୍ କଟି ଯାଉଛେ, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ଆପଣମାନକେ ବତେଇ ଦଉଛେ। ଆପଣମାନେ ଦେଖୁନ୍, ଦେଖଲା ପରେ ଆପଣମାନେ ସେଟିଂ କରିଦେବେ। କେବଳ ଦୁଇଟା କି ତିନିଟା ସେଟିଂ ଅଛେ, ସେ ସେଟିଂ ଯଦି ଆପଣମାନେ କରିଦେଉଛନ୍ ବେଲେ ଆପଣଙ୍କର ଡାଟାଟା ଆରୁ ଅଟୋମେଟିକ୍ ନାଇଁ କଟେ। ଆପଣଙ୍କର ଯେନ୍ ଡାଟା ଅଛେ, ସେ ଡାଟାକେ ଡାଟା ବଞ୍ଚିଯିବା। ଆପଣମାନେ ନିଜେ ଯେତେକ୍ ୟୁଜ୍ କରବେ, ସେତ୍କି ଏକା ୟୁଜ୍ ହେବା। ଦେଖୁନ୍, ସେଥିଲାଗି ପହଲା ଆପଣମାନେ ୟୁଟ୍ୟୁବକେ ଓପନ କରବେ। ଆପଣଙ୍କର ଯେନ୍ ଡାଟା ଅଛେ, ଡାଟାଟା ଦେଖିପାରୁଥିବେ, ଡାଟାଟା ପହଲା ଆପଣମାନେ ଚାଲୁ କରବେ। ତାରପରେ ଆପଣମାନେ ୟୁଟ୍ୟୁବକେ ଓପନ କରବେ। ୟୁଟ୍ୟୁବକେ ଓପନ କଲା ପରେ ଇନ ଦେଖିପାରୁଥିବେ, ଗୁଟେ ଲୋଗୋ ଆସୁଥିବା। ଆପଣଙ୍କର ନିଜର ଲୋଗୋଟା ଯେନ୍ ଅଛେ, ଏଇ ଲୋଗୋରେ ଆପଣମାନେ କ୍ଲିକ୍ କରବେ। ପହଲା ତ ଆପଣମାନେ ଏଇ ଲୋଗୋ ଉପରେ କ୍ଲିକ୍ କରବେ। ଲୋଗୋ ଉପରେ କ୍ଲିକ୍ କଲା ପରେ ଦେଖୁନ୍, ପହଲା ଆପଣମାନେ ଡାଉନଲୋଡକେ ଯିବେ। ଏଇ ଜାଗାରେ ଡାଉନଲୋଡ ବୋଲିକି ଲେଖା ହେଇଥିବା। ଦେଖୁନ୍, ପହଲା ଆପଣମାନେ ଡାଉନଲୋଡକେ ଯିବେ। ଡାଉନଲୋଡକେ ଯେତେବେଲେ ଯାଉଛନ୍, ଇ ଜାଗାରେ ଆପଣଙ୍କର କେନ୍ଟା ଡାଉନଲୋଡରେ ପେଣ୍ଡିଂ ଅଛେ କେଁ ଦେଖିଦେବେ। ଡାଉନଲୋଡରେ ଆପଣଙ୍କର ଲାଗିଛେ କେଁ ଦେଖିବେ, ପେଣ୍ଡିଂ ଅଛେ କେଁ ଦେଖିବେ। ଦେଖୁନ୍, ଇ ଜାଗାରେ ଯେନ୍ଟା କି ଇଟା ମାନେ ଡାଉନଲୋଡ ହେଇ ସାରିଛେ, ଏନ୍ତା ଯେନ୍ ଥ୍ରୀ ଡଟ୍ ବତଉଛେ, ଇଟା ଡାଉନଲୋଡ ହେଇ ସାରଲାଟା। ଆଉ ଯେନ୍ଟା କି ଆପଣଙ୍କର ଇ ଯେନ୍ ତୀର ଚିହ୍ନ ରହୁଛେ, ଇ ଜାଗାରେ ଅଧା ଆପଣଙ୍କର ଡାଉନଲୋଡ ହେଉଥିବା, ଯଦି ଅଧା ଡାଉନଲୋଡ ହେଇଛେ ବେଲେ ଆପଣମାନେ ସେ ଭିଡିଓକେ ପହଲା ଡିଲିଟ କରବେ। ଯେତେ ବି ଆପଣଙ୍କର ଡାଉନଲୋଡରେ ପେଣ୍ଡିଂ ଅଛେ, ପହଲା ଆପଣମାନେ ପେଣ୍ଡିଂଟାକେ ଡିଲିଟ କରବେ। ତ ଇଟା ମାନେ ଦେଖୁନ୍, ଇଟା ପେଣ୍ଡିଂ ନାଇନ, ଇ ଡାଇରେକ୍ଟ ତୀର ଚିହ୍ନ ଯେନ୍ ବତଉଛେ, ଇଟା ପେଣ୍ଡିଂ ନାଇଁ ହେ। ଇଟା ହେଉଛେ ଆପଣଙ୍କର ବତେଇଛେ ଖାଲି ଡାଉନଲୋଡ କରବା ଲାଗି। କିନ୍ତୁ ଆପଣମାନେ ଦେଖୁନ୍, ମୁଇଁ ଆପଣଙ୍କୁ ଡାଉନଲୋଡ କରିଦଉଛେ। ଇ ବୋଲେ ଯେତେବେଲେ ଆପଣ ଟଚ୍ କରିଦେବେ ଡାଉନଲୋଡ ଉପରେ, ବେଲେ ଆପଣଙ୍କର ଡାଉନଲୋଡ ହେଇଯିବା। ଦେଖୁନ୍, ଇ ବୋଲେ ଯଦି ଆପଣଙ୍କର ପେଣ୍ଡିଂ ବତଉଛେ, ପହଲା ଆପଣମାନେ ଏଟାକେ ଡିଲିଟ କରୁନ୍। ଇଟା ଗଲା ଆପଣଙ୍କର ପହଲା ଷ୍ଟେପ୍। ତାପରେ ସେକେଣ୍ଡ ଷ୍ଟେପ୍‌କେ ଯିମା ଚାଲୁନ୍। ଫିର୍ ସେ ମୋବାଇଲକେ ଆସବେ। ମୋବାଇଲକେ ଆସଲା ପରେ ଆପଣମାନେ ପ୍ଲେ ଷ୍ଟୋର ଓପନ କରବେ। ପ୍ଲେ ଷ୍ଟୋର, ଦେଖୁନ୍, ଆପଣଙ୍କର ଯେନ୍ ମୋବାଇଲଟା ଅଛେ, ମୋବାଇଲରେ ଯେନ୍ ପ୍ଲେ ଷ୍ଟୋର ଅଛେ, ପ୍ଲେ ଷ୍ଟୋରକେ ଓପନ କରବେ। ପ୍ଲେ ଷ୍ଟୋରକେ ଓପନ କଲା ପରେ ଇନ ଆପଣମାନେ ଟଚ୍ କରବେ ଲୋଗୋ ଚିହ୍ନରେ। ଆପଣଙ୍କର ଯେନ୍ ଲୋଗୋ ଅଛେ, ସେ ଲୋଗୋରେ ଟଚ୍ କରବେ। ଲୋଗୋରେ ଟଚ୍ କଲା ପରେ ଇ ଭଳିଆ ଇଣ୍ଟରଫେସ ଆସି ଯାଉଛେ। ଇ ଜାଗାରେ ଆପଣଙ୍କର ସେଟିଂ ଆସବା, ସେଟିଂ ଉପରେ ଆପଣମାନେ କ୍ଲିକ୍ କରବେ। ଦେଖୁନ୍, ଇ ଭଳିଆ ସେଟିଂ ଆସିଯିବା। ସେଟିଂ ଉପରେ ଆପଣମାନେ କ୍ଲିକ୍ କରିଦେବେ। ସେଟିଂ ଉପରେ ଯେତେବେଲେ କ୍ଲିକ୍ କରୁଛନ୍, ଇ ଜାଗାରେ ଆପଣଙ୍କର ନେଟୱାର୍କ ପ୍ରେଫରେନ୍ସ ବୋଲିକରି ଆସବା। ଆପଣମାନେ ନେଟୱାର୍କ ପ୍ରେଫରେନ୍ସ ଉପରେ କ୍ଲିକ୍ କରବେ। ଇ ଜାଗାରେ ଆପଣଙ୍କର ଆସିଯାଉଛେ, ଦେଖୁନ୍, ଯେନ୍ଟା କି ଲେଖା ଆସୁଥିବା ଗୁଟେ ଆଉଟ ଅପଡେଟ୍ ଆପ୍ ବୋଲିକରି ଲେଖା ଆସବା। ଆପଣମାନେ ଇନ ଟଚ୍ କରବେ। ଇନ ଟଚ୍ କଲା ପରେ ଦେଖୁନ୍, ଯଦି ଆପଣଙ୍କର ଇ ଜାଗାରେ ଇନ ବି ଯଦି ଟିକ୍ ମାର୍କ ରହୁଛେ ବୋଲେ ଆପଣଙ୍କର ଅଟୋମେଟିକ୍ ଡାଟା କଟବା। ଇନ ବି ଯଦି ରହୁଛେ ବୋଲେ ଅଟୋମେଟିକ୍ ଡାଟା କଟିଥିସି। ଇନ ବି ଯଦି ରହୁଛେ ବୋଲେ ଅଟୋମେଟିକ୍ ଡାଟା କଟିଥିସି। ଆପଣମାନେ ଇନ ଟଚ୍ କରବେ। ଯେନ ମୋରଟା ଇଟା ଦେଖଉଛନ୍, ଆପଣମାନେ ସେନ ଇଟା ରଖବେ। ଦେଖୁନ୍, do not out update app, ଇ ଜାଗାରେ ଆପଣମାନେ ଟିକ୍ ମାର୍କ ଲଗେଇଦେବେ। ଟିକ୍ ମାର୍କ ଲଗେଇଦେବେ, ଇଟା ଆପଣଙ୍କର 2 ନମ୍ବର ଷ୍ଟେପ୍ ଠିକ୍ ହେଇଯିବା। ତାପରେ 3 ନମ୍ବର ଷ୍ଟେପ୍‌କେ ଯିମା ଚାଲୁନ୍। ବେକ୍ କରିଦେବେ। ବେକ୍ କରିଦେଇ ସାରିଲା ପରେ ଆପଣମାନେ ଏବେ ହ୍ୱାଟ୍ସଆପ୍‌କେ ଓପନ କରବେ। ହ୍ୱାଟ୍ସଆପ୍ ଓପନ କଲା ପରେ ଦେଖୁନ୍, ଇ ଜାଗାରେ ଯେନ୍ଟା କି ଆପଣଙ୍କର ଇ ଜାଗାରେ ହ୍ୱାଟ୍ସଆପ୍‌ରେ ଓପନ କରିଦେବେ। ତାପରେ ଥ୍ରୀ ଡଟ୍ କ୍ଲିକ୍ କରବେ। ଥ୍ରୀ ଡଟ୍ କ୍ଲିକ୍ କଲା ପରେ ଯେନ୍ଟା ସେଟିଂ ଅଛେ, ସେଟିଂ ଉପରେ କ୍ଲିକ୍ କରବେ। ତାପରେ ଇନୁ ଆସିଯିବେ, ଆପଣଙ୍କର ଚାଟ୍ ଲେଖା ହଉଛେ। ଦେଖୁନ୍, ଇ ଯେନ୍ ଚାଟ୍ ଲେଖା ହେଇଛେ, ଆପଣମାନେ ଚାଟ୍ ଉପରେ କ୍ଲିକ୍ କରବେ। ଚାଟ୍ ଉପରେ କ୍ଲିକ୍ କରିଦେଇ ସାରିଲା ପରେ ଆପଣମାନେ ତଲକେ ତଲ ଯିବେ। ତଲକେ ତଲ ଯେତେବେଲେ ଯାଉଛନ୍, ଇ ଜାଗାରେ ଗୁଟେ ଲେଖା ଆସୁଥିବା ଚାଟ୍ ବ୍ୟାକଅପ୍। ଆପଣମାନେ ଚାଟ୍ ବ୍ୟାକଅପ୍ ଉପରେ କ୍ଲିକ୍ କରବେ। ଚାଟ୍ ବ୍ୟାକଅପ୍ ଉପରେ କ୍ଲିକ୍ କରିଦେଇ ସାରିଲା ପରେ ଇନ ଯଦି ଦେଖୁନ୍, ଇ ଟିକ୍ ମାର୍କଟା ଯଦି ଆପଣଙ୍କର ଅନ୍ ରହୁଛେ ବେଲେ ଆପଣଙ୍କର ଅଟୋମେଟିକ୍ ଡାଟା କଟିଥିସି। ଇନକ୍ଲୁଡ ଭିଡିଓ ଯଦି ଆପଣମାନେ ଅନ୍ ରଖୁଛନ୍ ବେଲେ ଅଟୋମେଟିକ୍ ଡାଟା କଟିଥିସି। ତ ଇଟାକେ ଆପଣମାନେ ଅଫ୍ ଏକା ରଖବେ, କେତେବେଲେ ବି ଅନ୍ ନାଇଁ ରଖବେ। ଦେଖୁନ୍, ଇ ଭଳିଆ ଅଫ୍ ଏକା ରଖବେ, ଅଫ୍ ରଖିଦେବେ। ଇଟା ଆପଣଙ୍କର 3 ନମ୍ବର ସେଟିଂ କ୍ଲିୟର ହେଇଯିବା। ତାପରେ ଏବେ ଯିମା ଚାଲୁନ୍, ଆଉ ଗୁଟେ ସେଟିଂ ଅଛେ 4 ନମ୍ବରଟା। ଫିର୍ ସେନ୍ତା ଆପଣମାନେ ବେକ୍ କରବେ ମୋବାଇଲକେ, ବେକ୍ ଆସିଯିବେ। ବେକ୍ ଆସିଗଲା ପରେ ଦେଖୁନ୍, ଏବେ ଆପଣମାନେ ଯିବେ ଆପଣଙ୍କର ଯେନ୍ ଗ୍ୟାଲେରୀ କିମ୍ବା ଆପଣଙ୍କର ଯେନ୍ ଫଟୋ ଫାଇଲ ରହୁଛେ, ଆପଣମାନେ ମୋବାଇଲରେ ଖୋଜିଦେବେ। ଆପଣଙ୍କର ଫଟୋ ଯେନ ଲେଖା ହେଇଥିବା କିମ୍ବା ଗ୍ୟାଲେରୀ ଲେଖା ହେଇଥିବା, ଆପଣମାନେ ସେ ଫଟୋକେ ଯିବେ। ଦେଖୁନ୍, ଇଟା ଯେନ୍ଟା ଫଟୋ ଅଛେ, ଫଟୋ ଉପରେ ଇ ଭଳିଆ କ୍ଲିକ୍ କରବେ। ଫଟୋ ଉପରେ ଯେତେବେଲେ କ୍ଲିକ୍ କରିଦେବେ, ଇନୁ ଆସିଯିବା ଆପଣଙ୍କର ଲୋଗୋ। ଦେଖୁନ୍, ଆପଣଙ୍କର ଲୋଗୋ ଯେନ୍ ଅଛେ, ଆପଣଙ୍କର ଲୋଗୋ ଉପରେ ଆପଣମାନେ ଟଚ୍ କରବେ। ଲୋଗୋ ଉପରେ ଟଚ୍ କଲା ପରେ ଇନୁ ଆପଣଙ୍କର ସେଟିଂ ଆସବା। ଦେଖୁନ୍, ସେଟିଂ ଆସିଯିବା। ଆପଣମାନେ ତଲକେ ତଲ ଯିବେ। ତଲକେ ତଲ ଯେତେବେଲେ ଯାଉଛନ୍, ଇନୁ ଫଟୋ ସେଟିଂ ବୋଲିକରି ଗୁଟେ ଲେଖା ଆସୁଛେ। ଦେଖୁନ୍, ଫଟୋ ସେଟିଂ ଉପରେ ଆପଣମାନେ କ୍ଲିକ୍ କରବେ। ଯେନ୍ ଫଟୋ ସେଟିଂ ଅଛେ, ଫଟୋ ସେଟିଂ ଉପରେ କ୍ଲିକ୍ କରିଦେଇ ସାରିଲା ପରେ ଇନ ଯେନ୍ଟା କି ଗୁଟେ ଅପସନ୍ ଆସୁଛେ, ଦେଖୁନ୍, ବ୍ୟାକଅପ୍ ବୋଲିକରି ଆପଣମାନେ ଦେଖିପାରୁଥିବେ। ଏଇ ବ୍ୟାକଅପ୍ ଉପରେ ଆପଣମାନେ ଟଚ୍ କରବେ। ବ୍ୟାକଅପ୍ ଉପରେ ଯେତେବେଲେ ଆପଣମାନେ ଟଚ୍ କରୁଛନ୍, ଦେଖୁନ୍, ଇ ଜାଗାରେ ଆପଣଙ୍କର ଅନ୍ ଅଫ୍ ରହୁଛେ। ବ୍ୟାକଅପ୍ଟା ଆପଣଙ୍କର ଅନ୍ ଅଫ୍ କରବାର୍ ଲାଗି ରହୁଛେ। ତ ଇ ଜାଗାରେ ଆପଣମାନେ କାଁ କରବେ? ଦେଖୁନ୍, ଇନ ଯେନ୍ଟା କି ସାଫ ସାଫ ଲେଖା ବି ହେଇଛେ, ଦେଖିପାରୁଥିବେ, "Backup photo and video in your camera folder" ବୋଇଲେ ଇ ଜାଗାରେ ଯଦି ଆପଣମାନେ ଏଇଟା ଅନ୍ ରଖି ଦଉଛନ୍, ଅଟୋମେଟିକ୍ ଆପଣଙ୍କର ଯାହା ବି ଆପ୍ସ ଅଛେ, ଯାହା ବି ଆପଣଙ୍କର କ୍ୟାମେରାର ଫଟୋ ଅଛେ, ଯାହା ବି ଆପଣଙ୍କର ଭିଡ଼ିଓର ଫଟୋ ଅଛେ, ଟୋଟାଲି ଯେନ୍ଟା କି ସେ ଅଟୋମେଟିକ୍ ଚାଲବା। ଅଟୋମେଟିକ୍ ଚାଲୁଛେ ବୋଲିକରି ଆପଣଙ୍କର ଡାଟାଟା କଟି ଯାଉଛେ। ତ ସେଥିଲାଗି ଆପଣମାନେ କାଁ କରବେ? ଇ ବ୍ୟାକଅପ୍କେ ଆପଣମାନେ ଅଫ୍ ରଖବେ। ଅଫ୍ ଯଦି ରଖି ଦଉଛନ୍, ଆପଣଙ୍କର ଯେନ୍ ବ୍ୟାକଗ୍ରାଉଣ୍ଡ ଫଟୋ ଅଛେ, ଆପଣଙ୍କର ଯାହା ବି ଫଟୋ ଅଛେ ମୋବାଇଲରେ, ଅପଡେଟ୍ ଯେନ୍ଟା କି ଆପଣଙ୍କର ରହୁଛେ, ନାଇଁ ଚାଲେ, ରନିଂ ନାଇଁ ରହେ। ତ ରନିଂ ନାଇଁ ରହେବାରୁ ଆପଣଙ୍କର ଡାଟାଟା ବଞ୍ଚିଯିବା। ଆର୍ ଯଦି ଇ ଜାଗାରେ ଆପଣ ରନିଂ ରଖୁଛନ୍, ଇଟା ଯଦି ଅନ୍ କରିଦେବେ, ଆପଣଙ୍କର ରନିଂ ରହେବା, ଅଟୋମେଟିକ୍ ଚାଲବା। ଯାହା ବି ଆପଣଙ୍କର ଫଟୋ ଅଛେ, ଯାହା ବି ଅଛେ, ଅଟୋମେଟିକ୍ ଚାଲବା। ଦେଖୁନ୍, ଯେନ୍ଟା କି ମୋରଟା ଏଟା ୟୁଜ୍ ହେଇସାରିଛେ, ଦେଖିପାରୁଥିବେ, ଅଟୋମେଟିକ୍ ଯେନ୍ଟା କରିଥିଲି ବେଲେ ଏଟା ୟୁଜ୍ ହେଇସାରିଛେ। କେତେ? 7 GB automatic ଚାଲିଛେ। ତ ଇ ଭଳିଆ ଆପଣଙ୍କର ଏଟାକେ ଆପଣମାନେ ଅଫ୍ ରଖବେ। ଅଫ୍ ରଖି ଦଉଛନ୍ ବେଲେ ଏଟା ଆପଣଙ୍କର ସେଟିଂଟା କ୍ଲିୟର ହେଇଯିବା। ସେଟିଂ କ୍ଲିୟର ହେଇଗଲା ପରେ ଦେଖବେ, ଏବେ ଆପଣଙ୍କର ଆଉ ଡାଟାଟା ନାଇଁ କଟେ। ଆପଣମାନେ ଏଇ ଭଳିଆ ମୋବାଇଲରେ ସେଟିଂ କରୁନ୍, ଯଦି ବି ଆପଣଙ୍କର ଡାଟାଟା ଜଲ୍ଦି ଜଲ୍ଦି ସରି ଯାଉଛେ।